Hey everyone, welcome back to my YouTube channel. ଆର୍ ଆମେ ଡ୍ୟୁଟିନୁ ଆସିଗଲିନ। ଆଉ ଆଜି ବହୁତ ବର୍ଷା ହେଉଥିଲା ବେଲେ ତାର ବାପା କହିଲେ କି ନଦୀ ଆସିଛେ, ଚାଲ ଦେଖି ଯିମା। ଲୋକ ମାନେ ତ ହେନ୍ତା କହୁଥିଲେ, ନଦୀ ଆସିଛେ, ନଦୀ ଆସିଛେ ବୋଲିକିନା। ବେଲେ ଚାଲ ଟିକେ ବୁଲି ଆନମି ବୋଇଲେ। ଡ୍ୟୁଟିନୁ ଆସିଲୁ, ଖାଇଲୁ ପିଇଲୁ ଆଉ ଏଇଟା ଯାଇଛୁଁ ମୁଇଁ ଆଉ ଝିଅ ଆଉ ମୋର୍ ଝିଆରୀ ଆଉ ତାର ବାପା ଘର ଏଇଟା ଯାଉଛୁଁ। ଇଆଡ଼େ କ୍ଷେତ ମାନେ ରୁଇ ସାରିଦେଲେନ। କ୍ଷେତ ମାନକେ ଖେତି ପାଏନ୍ ଅଛେ ଆଉ ସବୁଆଡ଼େ ବର୍ଷା ଲାଗି ବୋଲି ହରିୟାଲି ଦିଶୁଛେ, କେତେ ସୁନ୍ଦର ଦିଶୁଛେ। ଏବେ ବର୍ଷା ନାଇଁ ହେବାର୍ ଛାଡ଼ି ଦେଇଛେ। ଆଉ ଇନକେ ଆସବାର୍ ଆମର ଆଉ ଗୁଟେ କାରଣ ଅଛେ। ଆଦେ ନାନୀ ଫୋନ୍ କରିଥିଲେ କି ମାୟା ତୁଲି ଦେଇଛେ, ଆସବୁ ନେଇଯିବୁ ବୋଲିକିନା। ବେଲେ ଏଇଟା ଆମେ ଆସିଛୁଁ ଆଉ ହେ ଯେନ୍କେ ଆସିଛୁଁ, ହେ ପାଖେ ନଦୀ ଅଛି ବେଲେ ହାଡ଼ୁ ଇଟା ଦେଖି ଦୁଖାକିନା ବି ଯିମୁ। ଦେଖ, କେତେ ପାଏନ୍ ଆସୁଛେ, କେତେ ସୁନ୍ଦର ଦିଶୁଛେ। ମୁଇଁ ଏନ୍ତା ଏତେ ପାଏନ୍ ଆସବାରଟା ଇଆଡ଼େ ନଦୀଟା ମୁଇଁ ନାଇଁ ଦେଖିଥିଲି କେବେ, ଇଟା ପହଲା ଦେଖି ଆସିଛେଁ। ବେଲେ ଏଇ ବ୍ରିଜର ଖଣି ଆଡ଼େ ପଲେଇ ଯାଉଥିଲି ବେଲେ ତାର ବାପା ଏଟା କହୁଛନ୍ କି ନାଇଁ ଯା ହାଡ଼େ, ଖଣିରେ ପଡ଼ି ପୁଡ଼ା ଯିବ, ବିପଦ ଏ, ନାଇଁ ଯ ବିଲକୁଲ ବି ବୋଲିକିନା କହୁଛନ୍। ବେଲେ ହଁ ବୋଇଲି। ଆଉ ଇଆଡ଼େ ତାର ବାପା ଗାଡ଼ିଟା ମୋଡ଼େଇ ଦଉଛନ୍, ଆମେ ଇନୁ ଜଗିଛୁଁ। ମୋର୍ ଝିଅ ଦେଖିକିନା ବହୁତ ଉସତ ହଉଛେ ଆଉ ମୋର୍ ଝିଆରୀ ବି ଦେଖିକିନା ୱାଓ, କେତେ ନଦୀ, କେତେ ପାନି ଅଛି ନଦୀରେ, ମୁଇଁ ଇନ ଗାଧମି ଆଜକା ବୋଲିକିନା କହୁଛନ୍। ଆଉ ମତେ ପଚରୁଛନ୍ କି ଚାଚୀ, ଇନ ଗାଧମା କେଁ, ବଢ଼ିଆ ପାଏନ୍ ଆସୁଛେ ବୋଲିକିନା କହୁଥିଲେ। ବେଲେ ମୁଇଁ ହଁ, ଗାଧମା ଯେ, କାଏଁ ନାଇଁ ଗାଧମା ବୋଲିକିନା କହୁଥିଲି ତାହାକୁ, ତାରକର୍ ମନ୍ ରଖବାର୍ ଲାଗି ବୋଲି। ଆଉ ଦେଖ, ଆମେ ଏଇଟା ଏତେ ଚାରି ଜଣ ଆସିଛୁଁ। ନଦୀରେ ବେଶୀ ବେଶୀ ପାଏନ୍ ଆଏସି, ଯେବେ ବେଶୀ ବର୍ଷା ହେସି ପରେ ଏଇ ବ୍ରିଜର ଉପରୁ ପାଏନ୍ ଯାଏସି ବୋଲିକିନା କହୁଛନ୍ ତାର ବାପା। ମୁଇଁ ଯିଆଡ଼େ ଭାବୁଥିଲି କି ଲୋକମାନେ କହୁଥିଲେ କି ନଦୀରେ ବେଶୀ ପାଏନ୍ ଆସିଛେ ବେଲେ ମୁଇଁ ଏକ୍ସପେକ୍ଟେସନ୍ କରୁଥିଲି କି ଯେନ୍ତା କହୁଥିଲେ ତାର ବାପା କି ବେଶୀ ପାଏନ୍ ଆଏସି ବୋଲିକିନା, ହେନ୍ତା ମୁଇଁ ବି ଭାବୁଥିଲି। ଆଉ ଏଇଟା ଦେଖ, ମାଛ୍ ଦୁଇଟା କେନ୍ତା ଯାଉଛନ୍ ଯେ ଲୋକମାନେ ଅଟକି ଅଟକି ଦେଖୁଛନ୍, ମାଛ୍ ଯାଉଛନ୍, ମାଛ୍ ଯାଉଛନ୍ ରେ ବୋଲିକିରି। ବେଲେ ମୁଇଁ ଏଇଟା ଟିକେ ଭିଡ଼ିଓ କରି ପକେଇଛେଁ। ଦେଖ, ଦୁଇ ତିନିଟା ମାଛ୍ ଯାଉଛନ୍। ଇନୁ କହୁଥିଲେ କି ତାର ବାପା, ଏଟା ମାଛ୍ ନୁହେଁ ରେ, କାଣା ଗୋଟେ ଲଟା କେଚରା ଏ। ସଥେ ଦେଖିଲେ ଜନା ନାଇଁ ପଡୁଥି, ଲେକିନ୍ ମୋବାଇଲରେ ଭିଡ଼ିଓ କରି ଜୁମ୍ କଲେ ଜନା ପଡୁଥିଲା ମାଛ୍ ଲେଖେ। ବେଲେ ତାର ବାପାକେ ଏଇ ଭିଡ଼ିଓଟା ଏନ୍ତା ବନାଲି ଆଉ ଜୁମ୍ କରିକିନା ଦେଖାଲି ବେଲେ ହଁ ବୋ, ସଥେ ମାଛ୍ ଏ ବୋଲିକିନା କହୁଛନ୍। ଯାହାକେ ଏନ୍ତା ବୁଲି ଆଇଲେ ଭଲ୍ ଲାଗ୍ସି। ମାଛ୍ ମାନେ ଆଗ୍କେ ଯିବାର୍ ନାଇଁ, ମାନେ ପହଁରୁଛନ୍ ଖାଲି ହେଇ ଜାଗା, ହେଇ ଆଖେ ପାଖେ ନାଇଁ ଯିବାର୍। ହେଥିର୍ ଲାଗି ତାର ବାପା କହୁଛନ୍ କି ଏଟା ମାଛ୍ ନୁହେଁ, କାଣା କାଣା ଲଟା ଲୁଟିଆ ବୋଲିକରି ହେନ୍ତା ଫେର୍ କହୁଥିଲେ। କାଣା ହେଇଛେ କି ଜାନେ, ମତେ ତ ମାଛ୍ ଲେଖା ଲାଗୁଛେ। ଆପଣମାନେ କମେଣ୍ଟ କରବେ ମାଛ୍ ଏ କି ନୁହେଁ ଯେ। ଆପଣମାନଙ୍କୁ ମୋର ଭିଡ଼ିଓ ମାନେ କେନ୍ତା ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ବି କରବେ। ଆଗ୍କେ ଦେଖ୍ମା ଆମେ ଆଉ କାଣା କାଣା କଲୁ ଯେ। କାଣା କାଣା କଲୁ ବେଲେ କାଣା କି, ଏତେ ଦେଖି ଦୁଖା ସାଇଲା ପରେ ଆମେ ଏଛେନୁ ଘରକେ ଯିବାର୍ ଲାଗି ବାହାରୁଛୁଁ। ଆଉ ଲାଷ୍ଟ ଟାଇମ୍ ଏଇଟା ଟିକେ, ଲାଷ୍ଟ ଟାଇମ୍ ବେଲେ ଯିବାର୍ ଆଗରୁ ମୁଇଁ ଟିକେ ଚାରିଆଡ଼େ ଏଇଟା ଭିଡ଼ିଓ କରି ଦଉଛେଁ। ଦେଖ, ପୁରା ଇଆଡ଼େଟା ତ ମାନେ ଛୋଟିଆ ବ୍ରିଜଟିଏ, ବାକି ଚାରିଆଡ଼େ କେତେ ଘଞ୍ଚ ଅଛେ। ଏନ୍ତା ନଦୀ ମାନଙ୍କର ଏନ୍ତା ଦୁହି ଦୁହି ସାଇଡ୍ ଆଡ଼େ ଦେଖିଲେ କେତେ ଯେନ୍ ଗଛ ମାନେ ଯେନ୍ ଅଛେ, ସେ ବ୍ଲାକ୍ ୱାଟରର ମୁଭି ଲେଖା ଲାଗ୍ସି ମତେ, ଏନ୍ତା ହେଇଛି ହେଇଥିଲେ। ଆଉ ଏଇଟା ପଲଉଛୁଁ ଘର ଆଡ଼େ। ଆଉ ସେ ନାନୀ ଘରେ ଦେବୀ ମାଜା ତୁଲି ଦେଇଛନ୍ ବେଲେ ହେଥିର୍ ଲାଗି ଏଟା ବାହାରୁଛୁଁ ଘର ଆଡ଼େ। ତାକର୍ନୁ ନେମୁ ଆଉ ଆମେ ଘର୍ ପଲାମୁ। ପହଞ୍ଚି ଆଇଲୁ ନାନୀ ଘରେ। ଏଇଟା ଆନି ଦଉଛନ୍। ବେଶୀ ଏନ୍ତା କାଦୁଅ ପାଏନ୍ ହେଇଛି ତାକର୍ ବାଟଟା ବେଲେ ତମେ ଥ, ମୁଇଁ ନେଇ ଦଉଛେନ, ଛୁଆପୁତା ଧରିକିନା କେତେ ଫେର୍ ଇଆଡ଼େ ଆସୁଥିବ ବୋଲିକିନା କହିଲି। ଆଉ ହେଟା ମୁନଗା ଶାଗ ବି ତୁଲି ଦେଇଛନ୍ ଆଉ ରାନ୍ଧି ଦେଖବୁ, ମୁନଗା ଶାଗ ଆମର୍ ଗଛରଟା ବହୁତ ବଢ଼ିଆ ଲାଗ୍ସି ବୋଲିକିନା କହୁଥିଲେ। ତ ଇ ଭିଡ଼ିଓଟା ମୁଇଁ ଇନୁ ଏଣ୍ଡ କରୁଛେଁ। ଫିର୍ ଭେଟ ପଡ଼ମା ମୋର୍ ନେକ୍ସଟ ଭିଡ଼ିଓରେ। ରହୁଛେଁ। ବହୁତ ବହୁତ ଧନ୍ୟବାଦ ମୋର୍ ଭିଡ଼ିଓକେ ଏତେ ଦୂର ତକ୍ ଦେଖବାର୍ ଲାଗି।